ଭଜି ଭଜି ତୋର ନାମକେ। ଭଜି ଭଜି ତୋର ନାମକେ ଇ ଯାଉ ଜୀବନ, ହେ ମୋହନ ଯାଉ ଜୀବନ। ଆଚ୍ଛା। ହେ ମୋର ଭାବ ବିନୋଦିଆ, କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ଆହା ରେ ଭୁଜ। ହେ ମୋର ଭାବ ବିନୋଦିଆ, କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ହେ ଭଗବାନ। ମାମୁଁ ଗୋ ଏ। ନାନୁ ନନି। ସତା ଶୁନବେ କି ନାଇଁ ବୋଲ? ମାମୁଁ ଗୋ, ଭଜି ଭଜି ତୋର ନାମକେ। ଭଜି ଭଜି ତୋର ନାମକେ ଯାଉ ଜୀବନ, ମୋହନ ଯାଉ ଜୀବନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ତୁମ ନାମ ଜପି ଜପି ହେ, ଅଜାମିଳ ମହାପାପୀ ମା, ଅଜାମିଳ ମହାପାପୀ ଗୋ, ଅଜାମିଳ ମହାପାପୀ। ଆଚ୍ଛା। ଅଜାମିଳ ମହାପାପୀ ଗଲା ବୈକୁଣ୍ଠ ଭୁବନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ମାମୁଁ ଗୋ ଏ, ମହାଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ମହାଭାରତ ଯୁଦ୍ଧରେ ଭାରତୀୟ ପକ୍ଷୀ ପୁତ୍ରକୁ ବଞ୍ଚାଇଥିଲା ତୁମର ନାମ ଜପି। ଘଣ୍ଟ ଘୁଡ଼ାଇ ରଖିଲା। ଘଣ୍ଟ ଘୁଡ଼ାଇ ରଖିଲ ତାଙ୍କ ଜୀବନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ମାମୁଁ, ଝୁରୁଛୁ? ଯା, ଶୁଇ ଟିକେ ପଡ଼ବୁ। ଶୁଇମି। ମୁଇଁ ଶୁଇଲେ ସବେ ଶୁଇ ପଡ଼ବ। ସବ୍ ଶୁଇ ପଡ଼ମୁ ବୋଲଛୁ। ହଁ। ଯେ ହେନ୍ତା ନାଇଁ। କେନ୍ତା ସେ? ହେ କୃଷ୍ଣଚନ୍ଦ୍ର ଭଗବାନ। ହଁ। ଏଡ଼େ ବଡ଼ ସଭା ମଧ୍ୟରେ। ହଁ। କେନ୍ତା କରିଥିଲା ଦିନଟି ଜାଣିଛ? କେନ୍ତା କରିଥିଲା? ମତେ ଆଜି ହେନ୍ତା କରି ଉଦ୍ଧାର କରି ପାରବେ କି ନାଇଁ ବୋଲଛେ ମାମୁଁ ଗେ। ଏ ମା, କହି ଦେଖମି, ଯଦି କରି ପାରବା ବେଲେ କହେମି। ଉଦ୍ଧାର କରବେ ତ? ହଏ। ମାମୁଁ ଗୋ ଏ। ହଁ। ଆଗୋ ଦୁଶାସନ ଦ୍ରୌପଦୀକେ ଉଲଗ୍ନ କଲା। ଇ କଟି ବସ୍ତ୍ର ଦାନ ଦେଲ ହେ ଚକା ଡଲା। ଦୁଶାସନ ଦ୍ରୌପଦୀକେ ଉଲଗ୍ନ କଲା। ଆଚ୍ଛା। ବସ୍ତ୍ର ଦାନ ଦେଲ ହେ ଚକା ଡଲା। ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ଚଣ୍ଡାଲ ବୋଲେ ସେଇ ବସ୍ତ୍ର ମତେ କର ପ୍ରଦାନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ହେ ମୋର ଭାବ ବିନୋଦିଆ କାଏଁ ଚମାଲିଆ ହେ ନନ୍ଦ ନନ୍ଦନ। ଶୁନୁଛନ୍ ଯେ। ହଁ, କାଁ କରମୁ ରେ ମା, ଝୁମୁରା ଲାଗି ବସୁଛେ ଆର୍ କାଁ କରମି ମୁଇଁ ହେଲେ? କରମ କେ କପାଲ ଫଟା କାଁ ବୋଲୁଛେଁ। କେ ଜାନଛେ ମା, ତୋରଟା ଫଟା କି ଖଟା ଯେ। ଯେ ମାମୁ। ଓ! ଦେଖ ତ, ଆମର ଛୁଆକେ ଚୁନା ହେଇଛେ। ଚୁନା ହେଇଛେ। ଆଜକେ 3 ଦିନ ହେଲା। ଯେତେ ଉଷ କଷା କଲି, ହଁ। ଯେତେ ଦୌଲ ଦର୍ଶନ କଲି ନ ବି ନାଇଁ ଛାଡୁଛେ। ତୁଇ କାଁ ଜାନିଛୁ? ଯେମନ ଟିକେ ନାଇଁ ଆନଲ। କାଁ ଉଷ କଷା ଜାନିଛ? ଏ ପୁଆ, ମୁଇଁ ଏବେ ବୈଦ ହେଲି ନା, ବୈଦ। ତୁଇ ବୈଦ କାମ କରିଛୁ? ଏ ପୁଆ, କେତେ ଦିନୁ। ଦେଖୁଛ, କାଁ କାଁ ଉଷ କଷା ଜାନିଛୁ? ଚୁନାଟା? ହଏ। ଭନଭନା। ଇ ଚୁନା ଉଷ ଭନଭନା ବୋଲି ବି ଅଛେ। ଓଏ! ତାକେ କେନ୍ତା କି ଦେସୁ? ତାକେ ପେଇ ଦେବେ ତିନ୍ ଚାର୍ ଦନା। ବୋଲେ ପାରେକେ ଛୁଆ ଡାଙ୍ଗ ବଲ। ପାରେକେ। ଦେଖୁଛୁ ନନା କେନ୍ତା ଉଷ କଷା ବତଉଛେ, ଦେଖ, କହେ। ଦେଖଲୁ, ଦେଖଲୁ। ଯେ ଆର୍ କାଁ କାଁ ଉଷ ଜାନିଛୁ? ଆର୍ ବି ଜାନିଛେଁ ଭଇଲି। ହେଟା ମୁଇଁ ବି ତ ଜାନିଛେଁ। କେନ୍ତାର୍ ପିଆସ? ମୁଇଁ ଛୁଆ ଜାନିକରି 1.5 1.5 ଚାମୁଚ 2 2 ଚାମୁଚ, 1.5 1.5 ଚାମୁଚ 2 2 ଚାମୁଚ ଦେସି। ହେଥିର୍ ଲାଗି ତମର ଛୁଆଟା ନାଇଁ ଛାଡ଼ବାର୍। ତମେ କେନ୍ତା କି ଦେସ? ହେଟାକେ ପେଇ ଦେବୁ ତିନ୍ ତିନ୍ ଦନା, ଚାର୍ ଚାର୍ ଦନା, ପାଞ୍ଚ ପାଞ୍ଚ ଦନା, ଛଅ ଛଅ ଦନା। ତୋର ବୁଆ ନଅ ନଅ ଦନା କାର୍ ମୁହାଁ। ଇ କଲି ଛୁଆ ହେବା କାଁ ଗୋ ତୁମେ ମାନେ କହ। ଛୁଆ ହେବା କି ନି ହୋ? ଆର୍ ଛୁଆ ହଉଛେ। ଛୁଆ ହେବା କି ନି? ନି ଡାଙ୍ଗ ହେଇ ଦିଏ କାଁ ଛୁଆ? ତୋର କଥାବାର୍ତ୍ତା ସବୁ ତିନ୍ ଠିକନିଆ ଯାଉଛି, ଜାନି ପାରୁଛୁ? ତିନ୍ ଠିକନିଆ ଯିବା ନାଇଁ କେନ୍ତା କରି? କେନ୍ତା? ହେ ଛକ୍ ଦେଖିଛୁ, ଛକ୍? ହଁ, ଛକ। ହେ ଛକେ ମୁଇଁ ସିଙ୍ଗଡ଼ା ବେପାର କରସି। ଏ ହେ, ତୁଇ ସିଙ୍ଗଡ଼ା ବେପାରୀ ଆଏ? ହଁ, ମୁଇଁ ସେ ସିଙ୍ଗଡ଼ା ବେପାରୀ ଗୋ। ବେପାରୀ ଗୋ ବୋଲଛେ। ହଁ। ହେନ୍ତା ନାଇଁ। ହଁ। କଥାରେ କହେସନ୍। ହଁ। ମାର୍ ଖୁତ୍ କୁଡ଼ା। ବାପର ଯେ ସୁନାମୁଡ଼ା ବୋଲା। ମାର୍ ହିତୁ ଝି, ବାପ ହିତୁ ପୁ। ଯେହେତୁ ମା ଦକ୍ଷିଣ କାଳୀ ଜଗତ ଜନନୀ ଆମର ସାମନାରେ ଅଛନ୍। ହଁ। ଇ ମାକୁ ଟିକେ ଡାକ ଦେଲେ ଶୁନବେ କାଁ ବୋଲଛେ ମାମୁ ଗା। ହଏ, ହେଟା ମା କାଁ? ହେଟା ବା ନାଇଁ ଦେଖବା। କାଲ ମୁହାଁ ଯେ ଉନ୍ନା ଦେଲେ ତାହାକେ ମା ବୋଲୁଛେ। ଯେ ମାମୁ, ହେନ୍ତା ନି ମାକେ ଡାକିଦେମି। ହଁ। ସତେ ଶୁନବେ? ହଁ। ନମ୍ବ କାଲିକା ଗୋ, ହେ ମୁଣ୍ଡ ମାଲିକା ମା। ହେ ଥରେ ଶୁଣ ମୋର ଡାକ। ଶୁନବେ କି ନାଇଁ ବୋଲୁଛେ? ଆର୍ କେନେ ଛିନା ହେଲେ ତ ସବୁଆଡୁ ଛିନା ହେସି ଗୋ। ଯେ ମାମୁ ଗୋ, ସତେ ଶୁନବେ କି ନାଇଁ ବୋଲୁଛେ? ଶୁନବେ ତେ, ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ସଭା ସମୁଦ୍ରରେ ଭାସି ମୁଁ ଯାଉଛି, ସଭା ସମୁଦ୍ରରେ ଭାସି ମୁଁ ଯାଉଛି, ଛିନି କରି ମତେ ରଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା। ଥରେ ଶୁଣ ମୋର ଡାକ। ମାମୁଁ ଗୋ, ହେ ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର। ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହଇବ ପାର, ମାଲୋ ନିନ୍ଦା ହଇବ ପାର। ମାତା ହୋଇ ଯେବେ ଡାକ ନ ଶୁଣିବୁ, ଆଉ ମୁଁ ହେବି କାହାର ମାଲୋ, ଆଉ ମୁଁ ହେବି କାହାର। ଛୁଆ ଡାକ ଦେଲେ ମା ନ ଶୁଣିଲେ ନିନ୍ଦା ହଇବ ପାର, ମାଲୋ ନିନ୍ଦା ହଇବ ପାର। ଅଧମ ସନ୍ତାନ କରେ ନିବେଦନ, ଅଧମ ସନ୍ତାନ କରେ ନିବେଦନ, ଶରଣ ରଖ ମୋହର। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ ଗୋ, ଇ ମା ଯଦି ଶୁନି ଶୁନା ପାଇଲେ ବଏଲେ, ମାକେ କାଁ ବୋଲି ମୋର୍ ଦୁଃଖ ସୁଖ ଏଡ଼େ ବଡ଼ ସଭା ମଧ୍ୟରେ ଜଣାମି ଜାନିଛୁ? କାଁ ବୋଲି? ମାମୁଁ ଗୋ, ଆଗୋ ଆଗୋ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲା ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଆଗୋ ଆଗୋ ଆଡ଼େ ହୁଅ ଗୋ ଜନନୀ, ଧରି ତୋର ଖଣ୍ଡା ଖରପର, ମାଲୋ ଧରି ତୋର ଖଣ୍ଡା ଖରପର। ପଡ଼ିଲେ ବିପତ୍ତି ରଖିବୁ ଝଟତି, ଶତ୍ରୁ କରିଣ ସଂହାର, ମାଲୋ ଶତ୍ରୁ କରିଣ ସଂହାର। ଉଗ୍ରସେନ ବଲେ ଡାକ ନ ଶୁଣିଲେ, ଉଗ୍ରସେନ ବଲେ ଡାକ ନ ଶୁଣିଲେ, ନିଶ୍ଚୟ ହଇଲି ନିରେଖ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ନମ୍ବ କାଲିକା ଗୋ ମୁଣ୍ଡ ମାଲିକା ମା, ଥରେ ଶୁଣ ମୋର ଡାକ। ମାମୁଁ, ତତେ ଗୁଡ଼ ହାତ ଠକ ଠକ ରହି ଯାଉଥିବା ବିଚରାର। ଯେନ୍ତି ଏନ୍ତି ସକାଲ ପା ଡାକଲେ ବି ନାଇଁ ଶୁନନ। କାଥି ଲାଗି ଜାନିଛୁ? କାଁ ହେଲା ଯେ? ଇ ମା ବି ତ ଝୁମରି ବସଲେ ନ ଗୋ ଦେଖୁଛୁ। ଝୁମରି ବସୁଛନ୍ ରେ ମା, କାଁ? ଯେ ମାମୁଁ ଗୋ, କେନ୍ତା କଲେ ଶୁନବେ ପିଲା? କେନ୍ତା କରି ବୋଲଛନ୍? ଏନ୍ତି ଏନ୍ତି ସକାଲ ପା ଡାକଲେ ବି ଆଜି ଆରେ ମା ନାଇଁ ଶୁନନ। ତାର ମୁଲେ ମୁଲେ ନାଇଁ ବୋଲଛନ୍। ମୋର ଛୁଆ ପିଲାର ଘର ମୁଇଁ ଯାଉଛେ ନା। ଯିବ ନ। ଆର୍ କାଁ କରବୁ ନାଇଁ ଶୁନଲେ? ଯା, ଯା, ଯା। ଦୁଃଖ ମନା ଲାଗ୍ସି, ଆଉ ଚାଲି ମାନେ ତ ଶୁନଲେ କାଁ ଦୁଃଖ ମନା। ମଲା ରେ ମା। ଆୟୋ, ଆୟୋ। ଯା, କାଁ ବୋଲୁଛି? ଯେ ତମେ କାହିଁ ଆଇଥିଲ ଆର୍ କାହିଁ ଯାଉଛ? ମୁଇଁ କାହିଁ ଆଇଥିନି? ହୟ। ମୁଇଁ ବାବା ନିକେ, ମା ନିକେ, ଭଗବାନ ନିକେ, ହଁ। ମା ଦକ୍ଷିଣ କାଳୀ ନିକେ ମୋର ଦୁଃଖ ସୁଖ ସବୁ ଜଣେଇ ଆଇଥିଲି। ଯେ ଶୁନଲେ ଭାଲ? ଆର୍ ଆଖି ବି ନାଇଁ ଦେଖିଲେ ଯେ ଦୁଃଖ ମନା ହେଇ ଘରକେ ଯାଉଥିନି ପିଲା। ହେ ପ୍ରଭୁ, ଯେ ଯିବାଟା ଯିବ। ହେଁ? ସେଟା? ସେଟା ବୋଇଲେ? ତମର ନାମ ଗିରାମ। ଇ ମା, ମୁଇଁ କାହିଁ ଯାଏସି ରେ ମା? ଏ ମୋର ବାବା ଘରକେ ଯାଅ, ମୋର ବାବା ଘରକେ ଯାଅ। ଆଗ କିଏ କିଏ ଆଇଛ? ଏକଲା ଆଇଛ। ଏକଲା। ତମକୁ ନେବାର ଲାଗି। କିଛି ନା ହୋ ବାବା। ତିରିପଟ୍ଟା ଛାନ୍ଦ ଉଡ଼ସି। ବିଲକୁଲ ଯାନି ଇଆଡ଼େ ସିଆଡ଼େ, ଦୁତି ବୁଢ଼ୀ ପରେ ଗୋଇଟା। ଜାମ କରିଦେବା ଢୋଲିଆକେ। ନା ଗୋ ମାମୁଁ। ହଁ। ବୁଢ଼ା ବୁଢ଼ୀ ଲୋକ କାଇଁ ଇଆଡ଼େ ଉଲକିଟେ ହଉଛେ? ଉଲଟି ହଉଛେ ମୁଇଁ ବି। କାର ମୁହେଁ ମଲମଲ ହେଇକରି ହଉଛେ। ଯେ ମାମୁଁ, ମୋର ନାଁ ଗା କହିଲେ ପାଞ୍ଚ କାଇଁ ରୁକି ଦେବ? ଖର୍ଚ୍ଚା ରୁକି ଦେମି। ସତେ ରୁକି ଦେବ? ଇ ତତେ କହିଦେମି ଖୁଲା ଖୁଲି। ଦେ ଖୁଲି ଦେ। ଆଗ ଦଦା ଧର, ଟଙ୍କା 5ଟା ଧର। ହଁ। ଦଦା ଧରୁଛେ ଆରୁ। ଏ ତତେ କହିଦେମି ଖୁଲା ଖୁଲି। ଦେ ଖୁଲି ଦେ। ହଏ ଗୋ ସମକୁ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ବା, ତମର ନାଁ ସେ ଧୁତି? ଧୁତି ନାଇଁ, ଦୁତି, ଦୁତି, ଦେଖୁଛ ଗୋ। ଏ ପାସେ। କାର ମୁହେଁ ହାତ ତ ମାମୁଁ ଗୋ, ଏ ତତେ କହିଦେମି ଖୁଲା ଖୁଲି। ଏ ତତେ କହିଦେମି ଖୁଲା ଖୁଲି ଗୋ, ମୋର ନାଁଟା, ହଏ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ହେ ତତେ କହିଦେମି ଖୁଲା। କଜଳ କପାଲେ ସିନ୍ଦୁର, ଆଖିନ କଜଳ କପାଲେ ସିନ୍ଦୁର। ମାମୁ ଗୋ, ମତ ବେକରେ ପତରି ମାଲି, ମତ ବେକରେ ପତରି ମାଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ଆଖି ମୋର ନାଁଟା ଦୁତି ଛଏଲି। ତତେ କହିଦେନି ଖୁଲା ଖୁଲି, ହେ ଗୋ ତତେ କହିଦେନି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଖି ମୋର ନାଁଟା ଦୁତି ଛଏଲି। ମାମୁ ଗୋ, ଆଗ ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର ସୌଭାଗ୍ୟବତୀ, ଆଗ ମାମୁ ମା ମୋର ସୌଭାଗ୍ୟବତୀ। ଆଚ୍ଛା। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁ ନାଁ ଦେଇଛନ୍ ଗୋ ଦୂତୀ। ସୁରେଶ ଗନ୍ଧର୍ବ ପିତାମହର ଗୋ ମା ମୋର ସୌଭାଗ୍ୟବତୀ, ଆଗ ମାମୁ ମା ମୋର ସୌଭାଗ୍ୟବତୀ। ଗୋଲକପୁରରେ ଗୋଲକ ବିଷ୍ଣୁ ଗୋ ନାଁ ଦେଇଛନ୍ ଗୋ ଦୂତୀ, ଆଗ ମାମୁ ନାଁ ଦେଇଛନ୍ ଗୋ ଦୂତୀ। ଓଏ! ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ, ଲନ୍ଦର ଫନ୍ଦର କଥା ମାରିଦେଲା ମା ଗୋ ଭାଇ ଗୋ। ଲନ୍ଦର ଫନ୍ଦର ବୋଲେ କାଣା ଗୋ? ତୁଇ ଅଣଗଥ ତ ପଛେ ଆର୍ ଖୁତେଇ ହେସୁ ଗଛେ କାଁ ବସି। ହଁ, ମୁଇଁ ଯାଇ ଗଛ ଦେସି, ତାଇ ଖୁତାସି। ଯେ ମୁଇଁ ଗଛ କାଁ? ଯେ ମନେ ତମେ କାଁ ଗଛ କାଁ ବୋଲଛନି? ହେନ୍ତା ନି। ହଁ। ଲନ୍ଦର ଫନ୍ଦର ବୋଇଲେ। ହଁ। ତୁଇ ତ ଜାନିଛୁ ମୁଇଁ ହଉଛେଁ ଛୁଆ ପିଲାର ମା। ଛୁଆ ପିଲାର ମା? ହେଁ। ହେଲେ ଛୁଆ ପିଲାର ମା ହେଲେ କାଁ କରବୁ? ହଁ। ଆମର ମୁନୁଷଟା ଘୁଡ଼ା ମଦୁଆ। ତମର ମୁନୁଷ? ହେଁ। ଦିନେ ଯଦି ମଦ ପାନ ଟିକେ ପିଇ ଦେଲା, କାରଖାନେ ମେସି ଗୁଲିକରି ଯାତ୍ରା ପାତି ତିହାର ବାହାର ହଉଛେ। ହଁ। ହେ ମୁନୁଷ 3 ଦିନ ତ ଘରର ମୁହଁ ନାଇଁ ଦେଖେ। ହେଥିର୍ ଲାଗି ବିଚରା କାପଲି ମାରୁଛେ ରେ। ମୁଇଁ କାଁ କରସି ଜାନଛୁ? ହଁ। ଇ ମୁନୁଷ ମଦୁଆ ହେଲା ବଲି କରି, ହଁ। ଇ ଛୁଆ ପିଲାକେ କାଁ ଭୁକେ ମାରବୁ? ଏ ମା। ମୁଇଁ କାଁ କରସି ଜାନିଛୁ? କାଁ କରସ? ତୋର ମାଝିକେ, ହଁ। ହେତାର ମାଝିକେ, ସେତାର ମାଝିକେ, ସେତାର ମାଝିକେ, ଏନ୍ତା କରି ପାଞ୍ଚଟା, ଆଠଟା, ନଅଟା, 10ଟା ସକାଳ ବେଲା ଠେଲ କରିଦେସି। ହଁ। ଆର୍ ପଲା ରୁଆ ହଉ, ଜୁੜ ଘିଚା ହଉ, ଯେକୌଣସି ରୋଡ ରାସ୍ତାର କାମ ମାନେ ଆସଲେ, ମାଲିକ ମାନଙ୍କର ନିକେ ଯାଇକରି ରେଟ୍ ଫେଟ୍ ପଟେଇ ଦେସି, ଆର୍ ତାକର ନିକେ ଠେଲି ଦେସି। ବୋଲେ ହାମା ହେଇ ପଡୁଛି। କାର ମୁଆଁ, ଇନେ ଯେତେ ମାଇକିନା ଦେଖୁଛୁ, ହଁ। ଯେତେ ଆଖିରୁ ଦେଖି ପାରୁଛୁ, ହଁ। ମତେ ନାଇଁ ବୁଝଲେ, କୌଣସି କାମ କର ନାଇଁ, ଆମର ବଟିକାରେ ପଚରେ ଦେଖ। ନା ଗୋ, ବଟିକାର ମା ମାନେ। ପଚରା। ହେ ଆଡ଼େ ମା ମାନେ ଅଛନ୍ କାଁ? ହେ ଦେ ମା ମାନେ। ଇଆଡ଼େ ପଚରି ଯା, ବା ମାନେ ସବୁ ବଇଛନ୍, ତୋର ଆଖି ନାଇଁ ଦିଶବା, ଚହିଛି। କାଲ ମୁହେଁ ଆଥ ତ। ହେଲା, ହେଲା କାଁ ଗୋ? ଯେ ନାଇଁ ବୁଝଲୁ କାଁ? ଆ ଦେଖ ତ, ଆମର ମାଇକିନା ମାନଙ୍କର ସର୍ଦ୍ଦାର ଅଛେ ମୁଇଁ। ସର୍ଦ୍ଦାର? ହେଁ। ବାह, କେତେ ସାତର ମେଛା ହେଇଛେ? ଛି, କାଲ ମୁଇଁ ବାଘ ଧରା ଅଧା ବୟସ ନାସ ଯିବୁ ରେ ଦେବିନି ଢୁଲିଆ। ମୁଇଁ କାଁ ଏରା ସର୍ଦ୍ଦାର ଯେ ମୋର ମେଛା ଥିତା କାଁ? ଆର୍ କାଁ ସର୍ଦ୍ଦାର ସେ? ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର ମୁଇଁ। ମୁଇଁ ତ ଲେଡିଜ ସର୍ଦ୍ଦାର, ଲେଡିଜ ସର୍ଦ୍ଦାର। ଦେଖୁଛୁ ଗୋ, ଟୁଣ ବି ନାଇଁ ହଲେଇ ହଉଛେ। ହେନ୍ତା ନି ମାମୁ ଗୋ। ହଁ? ହି ଲନ୍ଦର ଫନ୍ଦର କଥା ସବୁ ମୁଇଁ ଜାନିଛେଁ। ଆର୍ ରାଧା କୃଷ୍ଣ ସେବା ନୀତି ମୁଇଁ କରୁଛେଁ। କରୁଥା, କରୁଥା। ଇ ରାଧା କୃଷ୍ଣ ସେବା କରୁଛେଁ ବୋଲି ସକାଲ ପାଇଲେ ମୁଠେ ଟଙ୍କା, ସକାଲ ପାଇଲେ ମୁଠେ ଟଙ୍କା। କେନ୍ତା ବୋଲେ ତମର ସର୍ଦ୍ଦାର ଠିକ ଅଛନ୍। ସର୍ଦ୍ଦାର ଠିକ ଥିଲେ ସବୁ ଠିକ। ମାମୁ ଗୋ ଏ, ଗୀତା କୁନା ମାରୁଥିସି ଭାଲି। ଏ ଗୀତା କୁନା ମାରୁଥିସି ଭାଲି ଗୋ, ମୋର ନାଁଟା, ଏ ଗୋ ମୋର ନାଁଟା, ମାଗି ମୋର ନାଁଟା ଦୁତି ଛଏଲି। ଏ ତତେ କହିଦେନି ଖୁଲା ଖୁଲି, ହେ ଗୋ ତତେ କହିଦେନି ଖୁଲା ଖୁଲି ଗୋ, ମୋର ନାଁଟା, ହେ ଗୋ ମୋର ନାଁଟା, ମାଗି ମୋର ନାଁଟା ଦୁତି ଛଏଲି। ଗୋ। କାଣା ସେ? ତୁଇ ମୋର୍ ପେଟର୍ ପୁଟା ଏ। ଦେଖୁଛୁ ଗୋ, ଦେଖୁଛୁ ରେ, ଆଉ ତୋର ମାମୁଁକେ ଦେଖ। ମାମୁଁ ଗୋ, ଯେ ମୋର୍ ନାଗେ ହେଲା କି ନାଇଁ? ହେଲା ବୋଲଛ। ହେଁ? ମତେ ଟିକେ ନାଇଁ ହେଲା, ନାଇଁ ହେଲା ଡର ଲାଗୁଛେ। ଏତେ ତେ ଲୁକ ବାକ ସମସ୍ତେ ଚିହ୍ନିଛନ୍, ଜାନିଛନ୍। ହଁ। ଆର୍ ଇ କାଲମୁହାଁ ନାକୁଡୁ ନାଇଁ ଚିହ୍ନୁଛେ। ମୁଇଁ କାଣା କେ ଜାନିମି ରେ ମା? ବୋଇଲେ ଇନ ନାଗେ କହିଦେଲେ? ମୁଇଁ କାଣା ଜାନିମି? ଇ ବିଷୟରେ କାଣା ଜାନିମି? ଇଟା କିଏ ହୋ? ଇଟା ଜାନିଛ? ଆଁ? ନାଇଁ ଜାନି? ନାଇଁ ବୋଲଛ। ଯେ ମାମୁଁ ଗୋ, ହଁ। ଆଗ କିଏ ନାଇଁ ଜାନି, ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ଦୁଇଟାର ମା ହେଲାନ। ପଚରେଇ ଦେଖ। ଆଗ କିଏ ନାଇଁ ଜାନି, ମୁଇଁ ଦୁତି ସଜ ପଲଉଛନ। ଇଏ ମାଇ ଖାଡୁ ପଲାଲେ ରେ ମା। କେନ୍ତା ଆଉଛ ଯେ ମୁଇଁ ଦେଖୁଛେଁ। ମାମୁଁ ଗୋ, ଆଗ କିଏ ନାଇଁ ଜାନି, ମୁଇଁ ଦୁତି ସଜନୀ ଗୋ। ଏ ମୁଇଁ ତ ଗୋ ମାମୁଁ ଦୁଇଟାର ମା। ତମେ ଦୁଇଟାର ମା ହେଲନ। ଆର୍ ଶୁନବ ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। କହିଦେ। କେନ୍ ଆଡ଼େ ସେ ଭୁଲା ଗଲା ବସି। ଏ ମା, କହିଦେ ପୁତ। ହେ ଶୁନବ ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। ହଁ ବୋଲଲି, ମୁଇଁ ବି ହଁ ବୋଲଛେ। ମାମୁଁ। ହଁ। ସତେ ପାଞ୍ଚ କାଜ ରୁକିଦେବ ତ? ଖର୍ଚା ରୁକି ଦେମି ଯେ ଆଗବାର। ଆଗ କିଏ ନାଇଁ ଜାନି, ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଆର୍ କିଏ ନାଇଁ ଜାନି, ମୁଇଁ ଦୁତି ସଜନୀ ଗୋ, ମୁଇଁ ତ ଗୋ ମାମୁଁ ଦୁଇଟାର ମା। ଶୁନବା ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। ଶୁନବା ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। ମାମୁଁ ଗେ, କେଡ଼େ ଘାଚି ଲଉଛେ ଦେଖ ତ, କାର ମୁହାଁ ଥୋ ତ। ମାମୁଁ ଗେ। ଆହା। ଆଗ ଶୁଣ ସଦିରେ, ସତ୍ୟ ଯୁଗରେ ନାମ ମୋର ହେଲା ଇଦେ। ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ଶୁଣ ସଦିରେ, ସତ୍ୟ ଯୁଗରେ ନାମ ମୋର ହେଲା ଇଦେ। ଯୁଗ ତ୍ରେତୟା ସୁବର୍ଣ୍ଣ ସୀତା ଗୋ ଶ୍ରୀରାମଙ୍କ ଆଶୀର୍ବାଦ। ମୁଇଁ ତ କହିଦେଲି ସାଏଁ ସାଏଁ, ମୁଇଁ ତ କହିଦେଲି ସାଏଁ ସାଏଁ। ଶୁନବା ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। ଶୁନବା ବଏଲେ ଶୁନ ଗୋ ଶୁନ, କହୁଛେ ମୋର୍ ନା। ମାମୁଁ, ସତ୍ୟ ଗଲା, ତ୍ରେତୟା ଗଲା, ତାରପରେ କେନ୍ ଯୁଗ ଆଏବା ପିଲେ? ତାପରେ ଆଏବା ଦ୍ୱାପର ଯୁଗ। ଦ୍ୱାପର ଯୁଗ ଆଏବା ନାଇଁ କେଁ? ହଁ, ହଁ। ଆଗ ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତି କେଁ। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ଦ୍ୱାପର ଯୁଗେ ସମାନ ଭାଗେ ନାମ ମୋର ହେଲା ଦୁତି କେଁ। କଲି ଯୁଗରେ ଶବର ଘରେ ଗୋ ନାମ ମୋର ହେଲା ଲଲିତା। ମୁଇଁ ତ ଚାଲି ଆସେ ଝାଏଁ ଝାଏଁ, ମୁଇଁ ତ ଚାଲି ଆସେ ଝାଏଁ ଝାଏଁ। ଇନ୍ଦି ଇନ୍ଦି ହଉଛୁ ଗୋ। ମୁଇଁ ଚମକି ପଡସି ଜାନିଛୁ କିରି। ମୁଇଁ ବି ଚମକେ ଆସି। ଯେ ମାମୁଁ ଗେ। ସତେ ପାଞ୍ଚ ରୁକି ଦେବ। ପରଚା। ଆଗ ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧିବାମନ ହୃଦେ ଧ୍ୟାଇଲ ଲେଖିଲେ ପଦକୁ ଯୋଡ଼ି। ଉଗ୍ରସେନ ମୂର୍ଖ ଜ୍ଞାନ ଅନେକ ଶାସ୍ତ୍ରକୁ ପଢ଼ି, ଦଧିବାମନ ହୃଦେ ଧ୍ୟାଇଲ ଲେଖିଲେ ପଦକୁ ଯୋଡ଼ି। ଆମ୍ବ ଗହଣା ତାଙ୍କର ଗାଁ, ଆମ୍ବ ଗହଣା ତାଙ୍କର ଗାଁ। ଶୁନବା ବାଲା ଶୁନ ଗୋ ଶୁନ, କହୁଛେ ମୋର ନାଁ। ଶୁନବା ବାଲା ଶୁନ ଗୋ ଶୁନ, କହୁଛେ ମୋର ନାଁ। ମାମୁଁ ଗା। ମତେ କେନ୍ତା ମୋର ନାଁ କାଁ ପଚରାଲ? ହଁ, ହଁ। ତମକୁ ବି କଥାଟେ ପଚରାମି ବୋଲିଛେଁ ପିଲା। ବୁଆ, ଫେର୍ ମତେ କାଣା ପଚରାବ ଗୋ? ନା ଗା, ଡରୁଛୁ? ନାଇଁ ଡରୁ। ଏର୍ରା ପିଲା ହିଁ କେନ୍ତା ଡରି ମରଛେ ଦେଖ ଗୋ ନନା, ମତେ କହେସୁ ଫେର୍। ବୁଆ, ଏର୍ରା ପିଲା ବୋଲେ ତାର ଜୀବନ ନାଇଁ ନ ଭାଲ? ଜୀବନ ଅଛି ଯେ କିଏ ନାଇଁ ବଏଲା। ହଁ। ଏର୍ରା ପିଲାକର ସାହସ ଟିକେ ରହେସି ଅଲଗା। ଆର୍ ମାଇକିନା ଟୁକେଲ ମାନକର ସାହସ ରହେସି ଅଲଗା। ଦେଖଲୁ, ଦେଖଲୁ। ଆର୍ କାଁ କେ ଦେଖଲୁ? ହେଲା ଅଛନ୍ କା? ଯେ ମାମା। ମାଝି ମାନକର ସାହସ ପରେ ବଡ଼ ବଡ଼ଟା, ଏଡ଼କି ଏଡ଼କିଟା। ହେଁ, କହେଲା ରେ, ଦେବେନ୍ ଢୁଲିଆ। ଆର୍ ମାଝି ମୁନୁଷ ମାନକର ସାହସ ପରେ ଏଡ଼କି ଏଡ଼କି। କାର ମୁହେଁ ହାତ ତ, ଇ ସାହସ ମାନେ ବଡ଼ ବଡ଼ଟା ସାନ ସାନଟା ଥିସି। ଇ ଜୀବ ମଧ୍ୟେ ସମସ୍ତଙ୍କର ଜୀବନ ସମାନଟା, ଜାନିଛୁ? ସମସ୍ତଙ୍କରଟା। କାହାକେ 80 ବର୍ଷ, କାହାକେ 120 ବର୍ଷ ଆୟୁଷ କାନ ଦେଇଥିସି। ଆଉ ଯେ ହେନ୍ତା ନାଇଁ। ହଁ। ଏ ଦେଖ ତ, କିଏ ଗୁଟେ ଯେ ମତେ ଦୁତି ଦୁତି, ଦୁତି ଦୁତି ବୋଲି ଡାକ ଦଉଛେ। ନା ରେ ବାବୁ ମାନେ ପଲଉଛ? ଆର୍ କାଁ କରବେ ବିଚରା ମାନେ? ଝୁମରା ଲାଗଲା ନ। ଝୁମରା ଲାଗଲା ନ ବିଚରା ମାନଙ୍କର କାଁ। ଯେତେ ଝୁମରା ଗୋ, ମୁଇଁ ଦେଖସି ଯେ। ହଏ। ହେ ଘର ବି ହେନ୍ତା କରସନ୍, ଖାଅ ନାଇଁ କି ପିଅ ନାଇଁ, ଲୁଡୁବୁଡୁ ହେଇ ପଡି ଦେସନ୍। ଆହା। ଯେ ମାମୁ, ଜାନିଛୁ ବେଲେ କହିଦେ, ଜିନିଷ୍ ଦେମି। କାଣା ଦେବା ଗୋ? କାଣା ପାଇମି, କାଣା ଦେମି? ହଁ। ମୁଇଁ ତ ସକାଲେ ଥିର୍ ଟିକେ ଉହ୍ଲାଲେ ଯେ ଚଲୁଛେଁ। ହଁ। ଯେନ୍ ଆଜ୍ଞା ମାନେ ଡାକିଛନ୍, ଜୁହାର ମୁଡ଼ିଆ କରମି, ଲାଞ୍ଚ ଖୁଚ ଦେମି, ଆର୍ ଆମର ସେ ସମିତି ସଭ୍ୟ କେନାଡ଼ା ଶୁଇଗଲେ କାଁ ସେ ମା, କେତେବେଲୁ ଢାକ୍ ପର ହଉଥିଲେ। ହେ ସମିତି ସଭ୍ୟ ଆଜ୍ଞାକେ କହେମି, ପାଉ ଦୁଇଟା ମଗେଇଦେମି, ଢେକଲି ଦେବୁ ରେ ଛେତକା ହେଇ ପଡ଼ିଥିବୁ ଆମର କାହ୍ନା ଘର ଗାଁ ମୁଣ୍ଡର ଘରେ। ନାଇଁ, ସେମିତି ସଭ୍ୟ, ସେମିତି ବଏଲ। ହଏ, ହଏ, ସେମିତି କା ସମିତି। କାହିଁ ଦେଖା ଦେବେ ଗୋ, ମୁଇଁ ଜାନିଛେଁ ତମର ବର୍ତ୍ତିକା ଲୋକମାନଙ୍କର କଥା। ହେଟା ନାଇଁ ବଇଛ। ଦିନ ବେଲା କେତେ ଫୁକି ଦେବେ, ମା ଗୋ, ତୁଇ ସତରେ ଗୋଠାମି ବୋଲତୁ। ଯେ ମାମୁ ଗା, ନି ଜାନି କିଏ ଡାକୁଛି ଯେ? ଆର୍ ସୁଲିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର ଧନ ମାଲି। ହେ ଭଗବାନ। ପଲାଲେ ଇ ବିଚରା ବି। ନି ପଲନ କାଇ ଯେ ସମିତି ସଭ୍ୟ। କାହିଁ ଡୁଙ୍ଗବୁ? ସମିତି, ସେମିତି ବୋଲଛେ, ସମିତି ବାଲା ବେଲକେ। ଆର୍ ସୁଲିଆ ଡଙ୍ଗର ତଲେ, ଇ ମାରୁଛେ ବିଜଲି ଗୋ ମୋର ଧନ ମାଲି। ହେ ମତେ କିଏ ଡାକୁଛେ ମା? ଏ ମତେ କିଏ ଡାକୁଛେ ଗୋ? ଆର୍ କିଏ ଡାକୁଛେ ଦୁତି ଦୁତି ବଲି? ଆର୍ କିଏ ଡାକୁଛେ ଦୁତି ଦୁତି ବଲି? ତତେ ନାରାୟଣ ଡାକୁଛେ ଦୁତି ଦୁତି ବଲି। କେନ୍ଟା ସେ ନାରାୟଣ? ଏ ରେ ନାରାୟଣ। ନାରାୟଣ ଭଗବାନ ପାଖେ ପାଖେ ବଇଛନ୍ ନି ଦେଖ। କଥା କସୁ କର ମା, ଏ ରେ ନାରାୟଣ। ମାମୁ ଗୋ, ଆର୍ ଛୁମକୁ ଛୁମା ପରି ବାଜଲୁ ଭେ ମରି ଗନି ଗୋ ମୋର ଧନ ମାଲି। ଆର୍ ଛୁମକୁ ଛୁମା ପରି ବାଜଲୁ ଭେ ହୋଇ ଗନି ଗୋ ମୋର ସୁନା ଥାଲି। ହେ ମତେ କେ ଡାକୁଛେ ମେ? ହେ ମତେ କେ ଡାକୁଛେ ଗୋ? କେ ଡାକୁଛେ ଦୁତି ଦୁତି ବଲି? ଆର୍ କେ ରଡୁଛେ ଦୁତି ଦୁତି ବଲି? ମତେ କାକି ବୋଲୁଛେ, ବଡ଼ମା ନାଇଁ ବାଲୁ? ବଡ଼ମା ବୋଲେ ମତେ ନାଇଁ ପିଟି ପକାଉ। ହେନ୍ତା ନାଇଁ ମାମୁ ଗୋ। ଆଗ କଲି ଟୁଡ଼ା କଲି ସୁରା ଥିପୁଛେ ଘର ସଏ। ଏ ଗୁଲଗୁଲା ହେଇ ଡାକୁଛନ୍ ଗୋ, ଆସ ଦୂତୀ ଆସ। ଆର୍ କଲି ଟୁଡ଼ା କଲି ସୁରା ଥିପୁଛେ ଘର ସଏ। ମାମୁ। ଏ ମା, ଇ ଆମର୍ ବିକ୍ରମର ଲାଗି ଟିକେ ଟିକେ ହରିବୋଲ ହୁଲାହୁଲି ଟିକେ ଦିଅ। ମାମୁ ଗୋ, ଯେତେ ଆଜ୍ଞା ମାନେ ବି ଆସିକିରି ପ୍ରାଇଜ ଦଉଛନ୍ ଆମର ନାଇଁ, ନାଇଁ। ଯେତେ ଆଜ୍ଞା ନାଇଁ, ଆମର ସମସ୍ତଙ୍କୁ କହେମା, ତାର ପରେ ପରେ ଯେନ୍ଟା କି ଆମର ସେ ବିକ୍ରମ ଆଜ୍ଞା। ହଁ, ବିକ୍ରମର ଲାଗି ଟିକେ। ସମସ୍ତଙ୍କୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ, ସର୍ବ ଦେବାଦେବୀ ଛତ୍ର ଘୁଡ଼େଇ ରଖିଥ ବୋଲାନ ଦେଖବାର। ହରି ବୋଲ। ଯେ କହ ବୋଲ ବୋଲେ କହେମି। ନାଇଁ, କୁହ ନାଇଁ ବୋଲ। ଦେଖ, ମନା କରୁଛ। କହିଦେ, କହିଦେ। ଯାଇ ଗଲେ ବି ସେ ଆଜ୍ଞା ମାନେ ସର୍ବ ଶୁଭରେ ଯାଅ ବୋଲାନ ଦେଖବାର। ହରି ବୋଲ। ଆଉର ବାରେ। ହରି ବୋଲ। ମାମୁ ଗେ। ଆଗ କଲି ଟୁଣା କଲି ସୁରା ଥିପୁଛେ।